ଜୟ ଶ୍ରୀ କୃଷ୍ଣ, ରାଧେ ରାଧେ। ତ ଆପଣମାନକେ ସ୍ୱାଗତ କରୁଛେ ଏସକେ ସିପିଏଲ ବ୍ଲଗ, ଆପଣମାନେ ଦେଖୁଥିବେ। ତ ଆଜିକାର ବ୍ଲଗରେ ଆମେ ଯିମା, ଆମର୍ ଗାଁ ବୁଲି ଯିମା। ତ ଚାଲୁନ୍, ଆମର୍ ଗାଁ ଆଜି ଆପଣମାନକେ ବୁଲାମି। ତ ଭିଡିଓ ଦେଖୁଥିବେ, ଆମର୍ ସାଙ୍ଗେ ଅଛନ୍ ଆମର୍ ଦୋସ୍ତ, ଯେନ୍ଟା କି ଆଇଛନ୍ ଆମର୍ ସାଙ୍ଗେ। ତ ଚାଲୁ ଯିମା। ଇଟା ବର୍ତ୍ତମାନ ଆମେ ଅଛୁ ଆମର୍ ଗାଁର ବାହାରେ, ଯେନ୍ଟା କି ଆମର୍ ଗାଁର ବାହାରେ ବୋଇଲେ ଗୋଚର ଜାଗାରେ, ଯେନ୍ଟା କି କ୍ରିକେଟ ଖେଲା ହେସି, ବଲ୍ ଫଲ୍ ଖେଲା ହେସି, ଆଉ ଆମର୍ ଗାଁର ଫିଲ୍ଡ ଯେନ୍ଟା କି ଅଛେ, ଦୁଇଟା ଫିଲ୍ଡ ଅଛେ। ଇଟା ଗୁଟେ ଆମର ଫିଲ୍ଡ, ଆଉ ଗୁଟେ ସ୍କୁଲନେ ଗୁଟେ ଫିଲ୍ଡ ଅଛେ। ତ ଚାଲୁ ଯିମା, ଭିଡିଓକେ ଷ୍ଟାର୍ଟ କର୍ମା। ତ ବର୍ତ୍ତମାନ ଇଟା ପାଖକେ ପଲେଇ ଆସିଲୁନ, ତ ଚାଲୁନ୍ ଯିମା। ଆମର ଗାଁର ଗୋଚର ଫିଲ୍ଡ ପାଖେ ବନ୍ଧଟେ ବି ଅଛେ, ଯେନ୍ଟା କି କୁହାଯାଏସି ମୁଡ଼ା। ତ ଚାଲୁନ୍ ଯିମା, ପାଖକେ ଦେଖାମି। ତ ଭକ୍ତ ଆମର ଦୋସ୍ତ ଆଗକେ ଗଲେନ, ତ ଆମେ ଯାଉଁ ଯିମା। ତ ବର୍ତ୍ତମାନ ପଲେଇ ଆସିଲୁନ ଆମେ ଆମର ଗୋଚର ଫିଲ୍ଡକେ ପାଖକେ। ତ ଦେଖି ପାରୁଥିବେ, ପଛଆଡ଼େ ଅଛେ ଫିଲ୍ଡ, ଆଉ ଇ ତାର ପଛଆଡ଼େ ଗୁଟେ ଅଛେ ବନ୍ଧ, ଯେନ୍ଟା କି ମୁଡ଼ାଟେ ଅଛେ। ଆଉ ଫିଲ୍ଡ ଲାଗି କିନା ଗୁଟେ ପତର ଫଡ଼ି ଅଛେ, ତ ସେନ ଇନ ପତର ବି ଶୁଖା ଯାଏସି। ପତର ତୁଲଲା ପରେ ଇନ ପତର ଶୁଖା ଯାଏସି, ଆଉ ସେନ ରଖା ଯାଏସି। ତ ଚାଲୁନ୍, ଜାଗା ଦେଖିଲେ, ତ ଫେର୍ ଚାଲୁନ୍ ଯିମା, ଆଉ ଗୁଟେ ନୂଆ ଜାଗାକେ ଦେଖାମି। ଦେଖୁଥନ୍, ତ ଆଜ୍ ବୁଲି ଯିମା ଆମର୍ ଗାଁ ଭିତରକେ ଯୋଉ ଯିମା। ତ ଇଟା ହଉଛେ କଲେଜ, ଆଉ ଇଟା ହଉଛେ ତାର୍ ପାଖେ ଲାଗିକିନା ଅଛେ, ଆମର ଅଛେ ହାଇ ସ୍କୁଲ। ତ ଦେଖି ପାରୁଥିବେ।